ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ସମକୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ ଜଣାଉଛେଁ। ଆଜିକା ଦେଖମା ନ୍ୟୁ ନ୍ୟୁ ଡିଜାଇନ୍ର ସମ୍ବଲପୁରୀ ଶାଢ଼ୀର କଲେକ୍ସନ୍ ଆଉ ତାର୍ ପ୍ରାଇସ୍। ତ ଇଟା ଗୁଟେ ଦେଖୁନ୍, ସମ୍ବଲପୁରୀ ଶାଢ଼ୀ ନ୍ୟୁ ଡିଜାଇନ୍ର ଡବଲ୍ ବର୍ଡର ବାଲା, ଆଉ ଇତାର ପ୍ରାଇସ୍ ହଉଛେ 8200। ଦେଖୁନ୍, କେତେ ସୁନ୍ଦର ଦିଶୁଛେ, କେତେ ବଢ଼ିଆ ଲାଗୁଛେ ତାର୍ ଡିଜାଇନଟା। ଆଉ ଇଟା 3000 ଟଙ୍କା, ମାନେ କମ୍ ରେଟ୍ର। ଆପଣମାନେ କମ୍ ରେଟ୍ ଆଉ ବେଶୀ ରେଟ୍, ମାନେ ଜାଦା ରେଟ୍ର ବି ଦେଖିପାରବେ, ଟିକେ ରେଟ୍ ଭିତରେ ବି ଦେଖିପାରବେ ଶାଢ଼ୀ ମାନେ। ଆଉ କମ୍ ରେଟ୍ରଟା କହିଲେ ବି କମ୍ ରେଟ୍ରଟା ବି ଆପଣମାନଙ୍କୁ ଇ ଭିଡିଓରେ ମିଲିଯିବା ଦେଖବାର୍ ଲାଗି। ନୂଆ ନୂଆ ଡିଜାଇନର ସମ୍ବଲପୁରୀ ଶାଢ଼ୀ ମାନେ ଅଛେ, ଯେନ୍ଟା କି ଡେଲି ୟୁଜ୍ ବି କରିପାରବେ, ଆଉ କେନ୍ ବିହାଘର ଫଙ୍କସନ୍ ଯେନ୍କି ବି ଯିବେ, ଆପଣମାନେ ପିନ୍ଧିକରି ଯାଇପାରବେ। ସେ ଡିଜାଇନ ମାନେ ବି ଇନ ଅଛେ। ତ ଆପଣମାନେ ଯଦି ଭିଡିଓରେ ନୂଆ ଅଛନ୍, ତାହେଲେ ଭିଡିଓକେ ଗୁଟେ ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ, ଆଉ ନୂଆ ନୂଆ ଡିଜାଇନର ସମ୍ବଲପୁରୀ ଶାଢ଼ୀ ଆଉ ତାର୍ ପ୍ରାଇସ୍ ଆପଣମାନେ ଘରେ ବସିକରି ଜାନିପାରବେ ଇ ଭିଡିଓ ମାଧ୍ୟମରେ। ତ ଦେଖୁନ୍, ଭିଡିଓକେ ଏନ୍ଜୟ କରୁନ୍। କେତେ ସୁନ୍ଦର ସୁନ୍ଦର ସମ୍ବଲପୁରୀ ଶାଢ଼ୀ ମାନେ ଅଛେ, ବହୁତ ବଢ଼ିଆ ଲାଗୁଛେ ତାର୍ ଡିଜାଇନ, ତାର୍ କଲର୍। ଆର୍ ମାନେ ମାର୍କେଟରେ ଇହାନି ଯେନ୍ ଶାଢ଼ୀ ମାନେ ଚାଲୁଛେ, ସେ ଶାଢ଼ୀ ମାନେ ଆମେ ପ୍ରୋଭାଇଡ୍ କରସୁଁ। ଆଉ ଯେନ୍ ଶାଢ଼ୀ ବି ଆପଣମାନଙ୍କୁ ଯଦି ପସନ୍ଦ ଲାଗୁଛେ, ତାହେଲେ ଡେସ୍କ୍ରିପସନ୍ରେ ହ୍ୱାଟ୍ସଅପ୍ ନମ୍ବର ଅଛେ, ହ୍ୱାଟ୍ସଅପ୍ ନମ୍ବରରେ ସେଣ୍ଡ କରିପାରବେ, ଯେନ୍ଟାକି ଆମେ ଘରକେ ବି ପଠେଇ ପାରମୁ ଶାଢ଼ୀଟା। ତ ଦେଖୁନ୍, ଭିଡିଓକେ ଏନ୍ଜୟ କରୁନ୍। ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ଅଛେ, ଆଉ ଭିଡିଓକେ ଲାଷ୍ଟ ତକ୍ ଜରୁର ଦେଖିବେ। ଲାଷ୍ଟରେ ଆଉ ବଢ଼ିଆ ବଢ଼ିଆ ଡିଜାଇନ ମାନେ ବି ଦେଖବାର୍କେ ପାଇବେ। ବହୁତ ସୁନ୍ଦର ସୁନ୍ଦର ଡିଜାଇନ ଅଛେ, ତାର୍ କଲେକ୍ସନ୍ ମାନେ ବି ବହୁତ ବଢ଼ିଆ ଅଛେ। I Hope ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଆଉ ଇଟା ତାର୍ ଡବଲ୍ ବର୍ଡର ଶାଢ଼ୀଟି ଇଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ତାର୍ ଡିଜାଇନଟା। ଆଉ ଗୁଟେ ଇଟା ଆସ୍ଲା ନୂଆ ଡିଜାଇନର ଶାଢ଼ୀଟା, ଯାହାର ପ୍ରାଇସ୍ ହଉଛେ 6600 ଟଙ୍କା। ଗ୍ରୀନ୍ ଆଉ ବ୍ଲାକ୍ର କମ୍ବିନେସନ୍ ଅଛେ। ଦିହିଟା ବି କେତେ ବଢ଼ିଆ ଲାଗୁଛେ। ଇଟା ପିଓର କଟନ୍ ଶାଢ଼ୀ ଏ, ପିଓର କଟନ୍ ଉପରେ ଅଛେ। ଆମର୍ ପଶ୍ଚିମ ଓଡ଼ିଶାର ଯେନ୍ଟା ଫେମସ୍ ଶାଢ଼ୀ କହେସନ୍ ସମ୍ବଲପୁରୀ ଶାଢ଼ୀ। ଯେନ୍କେ ଗଲେ କି ସମ୍ବଲପୁରୀ ଶାଢ଼ୀ ପିନ୍ଧିଥିଲେ ଜାନି ପକାସନ୍ ଯେ ଇଟା ସମ୍ବଲପୁର, ମାନେ ପଶ୍ଚିମ ଓଡ଼ିଶାର ଇଟା ଏ ବୋଲିକିନା। ତ ଆମର୍ କଲା ସଂସ୍କୃତି ପରମ୍ପରାର ଗୁଟେ ଝଲକ୍ ବି ଏ। ବହୁତ ସୁନ୍ଦର ଲାଗ୍ସି ଇ ଶାଢ଼ୀ ପିନ୍ଧଲେ, ଯେନ୍ତା ଲୋକ୍ ପିନ୍ଧଲେ ବି ସୁଟ୍ କରସି ଇ ଶାଢ଼ୀଟା। ଭଲ୍ ଲାଗୁଛେ। ଦେଖୁନ୍, କେତେ ସୁନ୍ଦର ଡିଜାଇନ ହେଇଛେ ତାର୍, ଗ୍ରୀନ୍ ଆଉ ରେଡ୍ ଉପରେ ଅଛେ। ଆଉ ତାର୍ ପ୍ରାଇସ୍ ହଉଛେ 6600 ଟଙ୍କା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ଆଉ ଗୁଟେ ଆସ୍ଲା ନୂଆ ଡିଜାଇନର ଶାଢ଼ୀଟେ ଇଟା। ଆଜକାଲ ତ ବର୍ଡର ବାଲା ଶାଢ଼ୀ ମାନେ ଆସୁଛେ, ବଡ଼ ବଡ଼ ବର୍ଡରର ଡିଜାଇନ ବାଲା। ବଡି ବି ବହୁତ ସୁନ୍ଦର ଲାଗୁଛେ, ତାର୍ ବ୍ଲାଉଜ ପିସ୍ ବି ମିଲୁଛେ। ଏଇଟା ହଉଛେ 7300 ଟଙ୍କା ଏଇ ଶାଢ଼ୀର ପ୍ରାଇସ୍। ହାତୀ ଅଛେ, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଦେଖୁନ୍, କେତେ ବଢ଼ିଆ ହେଇଛେ ତାର୍ ଡିଜାଇନ। ଆଉ ଗୁଟେ ଆସ୍ଲା ନୂଆ ଡିଜାଇନର ଶାଢ଼ୀ, ଇତାର ପ୍ରାଇସ୍ ହଉଛେ 6100 ଟଙ୍କା। ଇଟା ବି ହାତୀ ଅଛେ, ବହୁତ ସୁନ୍ଦର ଲାଗୁଛେ, ବ୍ଲୁ ଆଉ ରେଡ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ତାର୍ ମୁହୁଁଟା, ତାର୍ ଦିହି ଇଟା ବହୁତ ସୁନ୍ଦର ଲାଗୁଛେ, ମଲ୍ଟି କଲରରେ ଅଛେ। ଡିଜାଇନ ଡିଜାଇନ ଶାଢ଼ୀ କେତେ ସୁନ୍ଦର ଲାଗୁଛେ ଖାଲି ଦେଖୁନ୍। ଫିର୍ ଗୁଟେ ଆସ୍ଲା ନୂଆ ଡିଜାଇନର ଶାଢ଼ୀଟା, ଇତାର ପ୍ରାଇସ୍ ହଉଛେ 7700 ଟଙ୍କା। ଆଉ ଦେଖୁନ୍, ଇଟା ବି ବ୍ଲୁ ଅଛେ, ରେଡ୍ ଅଛେ, ହ୍ୱାଇଟ୍ ଅଛେ, ତାର୍ ସାଙ୍ଗେ ବ୍ଲାଉଜ ପିସ୍ ବି ଅଛେ। ଆପଣମାନେ ଘରେ ବସିକରି ନ୍ୟୁ ନ୍ୟୁ କଲେକ୍ସନ୍ ସମ୍ବଲପୁରୀ ଶାଢ଼ୀର ପାଇପାରିବେ। କେତେ ସୁନ୍ଦର ଲାଗୁଛେ ଶାଢ଼ୀ ମାନେ ଦେଖୁନ୍। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ, ତାହେଲେ କମେଣ୍ଟ କରି ବି ଜଣାବେ। ଆଉ ଗୁଟେ ଆସ୍ଲା ନୂଆ ଡିଜାଇନର ଶାଢ଼ୀଟି, ଏଇଟା ହଉଛେ 8200 ଟଙ୍କା। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଏଇଟା। ଏଥି ବି ବ୍ଲାଉଜ ପିସ୍ ଆସୁଛେ। ପ୍ରାୟ ଶାଢ଼ୀ ମାନକୁ ବ୍ଲାଉଜ ପିସ୍, ମାନେ ବେଶୀ ରେଟ୍ ବାଲା ଶାଢ଼ୀ ମାନକୁ ସବୁଥିରେ ବ୍ଲାଉଜ ପିସ୍ ଆସୁଛେ। କେତେ ସୁନ୍ଦର ଲାଗୁଛେ ଡିଜାଇନଟା, ଛକ୍ ଛକ୍ ଉପରେ ଅଛେ, ସୁନ୍ଦର ଲାଗୁଛେ। ଆପଣମାନଙ୍କୁ କେନ୍ତା ଲାଗୁଛେ ଯେ କମେଣ୍ଟ କରି ନିହାତି ଭାବରେ ଜଣାବେ। ଦେଖୁନ୍, ଏଇଟା ଗୁଟେ ଫିର୍ ଆସ୍ଲା, ଏଇଟା 6800 ଟଙ୍କା ଅଛି ଏ ଶାଢ଼ୀର ପ୍ରାଇସ୍। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଶାଢ଼ୀଟା, କେତେ ବଢ଼ିଆ ହେଇଛେ ନା? ଆପଣମାନଙ୍କୁ କେନ୍ତା ଲାଗୁଛେ ଯେ କମେଣ୍ଟ କରବେ। ମତେ ତ ଭଲ୍ ଲାଗୁଛେ ଏଇଟା। ମାନେ ଡେଲି ୟୁଜ୍ କମ୍ ରେଟ୍ର ଶାଢ଼ୀ ମାନେ ଏଇଟା ଅଛେ 3000 ଟଙ୍କା। ଯେନ୍ ମାନେ ଟିକେ ଏଜ୍ ବାଲେ, ମାନକର୍ ଲାଗି। ଦେଖୁନ୍, କେତେ ସୁନ୍ଦର ହେଇଛେ ଶାଢ଼ୀଟା, ବହୁତ ସୁନ୍ଦର ଲାଗୁଛେ। ଏଇଟା ବି 3000 ଟଙ୍କା ଅଛି, 3000 ଟଙ୍କା ପଡ଼ବା ଏଇ ଶାଢ଼ୀ। ଆଉ ଏତାର ଡିଜାଇନ ବି ହେନ୍ତା ସିମ୍ପଲ ଅଛି, ଏଇଟା ବି ଭଲ ଲାଗୁଛେ। ଡେଲି ୟୁଜ୍ କରବାର୍ ଲାଗି ତ ବହୁତ ବଢ଼ିଆ ହେଇଛେ। ଖରା, ବର୍ଷା, ଶୀତ, କାକର ସବୁବେଲେ ପିନ୍ଧବାର୍ ଲାଗି କମ୍ଫର୍ଟେବୁଲ୍ ଏ ସମ୍ବଲପୁରୀ ଶାଢ଼ୀଟା। ଆଉ ଯେନ୍ତା ଲୋକ୍ ପିନ୍ଧଲେ ବି ସୁଟ୍ କରସି। ମା ମାନେ ପିନ୍ଧବାର୍ ଲାଗି ବି ଏଇଟା ବଢ଼ିଆ ହେଇଛେ, ଡେଲି ୟୁଜ୍ କରିପାରବେ। 3000 ଟଙ୍କା, ମାନେ ଲୋ ପ୍ରାଇସ୍‌ରେ ଅଛେ ଆଉ। ଦେଖୁନ୍, ଏଇଟା ଗୁଟେ ଡିଜାଇନ। କେତେ ସୁନ୍ଦର ହେଇଛେ, କେତେ ବଢ଼ିଆ ହେଇଛେ ଶାଢ଼ୀଟା। ଆପଣମାନଙ୍କୁ କେନ୍ତା ଲାଗୁଛେ ଯେ ନିହାତି ଭାବରେ ଜଣାବେ। ଆଶା କରୁଛେଁ ଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗ୍‌ବା, ସେଥିର୍ଲାଗି ମୁଇଁ ନୂଆ ନୂଆ ଡିଜାଇନର ସମ୍ବଲପୁରୀ ଶାଢ଼ୀ ଦେଖଉଛେଁ ଆପଣମାନଙ୍କୁ। ଡେଲି ୟୁଜ୍‌ର ଶାଢ଼ୀ ମାନେ ବି ଦେଖୁନ୍, ଏଇଟା ଗୁଟେ ଶାଢ଼ୀ ଆସ୍‌ଲା, ଏଇଟା ବି 3000। ମାନେ ଯେତେ, ମାନେ ଏଇଟା ଲାଷ୍ଟଟା ହଉଛେ 3000 ଟଙ୍କା ଶାଢ଼ୀ ଏ ପ୍ରାଇସ୍‌ଟା। ଦେଖୁନ୍, ଏଇଟା ଗୁଟେ ଆସ୍‌ଲା ନୂଆ ଡିଜାଇନ, ଏଇଟା ବି 3000 ଟଙ୍କା ଏ, ଗ୍ରୀନ୍ କଲର୍ ଉପରେ ଅଛେ। ବ୍ଲୁ ସାଙ୍ଗେ ଅଛେ। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା, ସୁନ୍ଦର ବି ଲାଗୁଛେ। ବହୁତ ସୁନ୍ଦର ହେଇଛେ ଏଇ ଶାଢ଼ୀ ବି, ଭଲ ଲାଗୁଛେ, ପ୍ରାଇସ୍‌ରେ ହିସାବରେ ଭଲ ହେଇଛେ। ଆଉ ଗୁଟେ ଦେଖମା ନୂଆ ଡିଜାଇନର ଶାଢ଼ୀଟେ, ଏଇଟା ହଉଛେ 4500 ଟଙ୍କା। ଦେଖୁନ୍, ଶାଢ଼ୀର ପ୍ରାଇସ୍ ହଉଛେ 4500 ଟଙ୍କା। ଏ ବଢ଼ିଆ ଲାଗୁଛେ ଶାଢ଼ୀଟା ପ୍ରାଇସ୍‌ର ହିସାବରେ। ତାର କଲର୍, ତାର ଡିଜାଇନ ବହୁତ ବଢ଼ିଆ ଲାଗୁଛେ। ଏଥି ବି ବ୍ଲାଉଜ ପିସ୍ ବି ଆସୁଛେ, ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ଏଇଟା ଗୁଟେ ଆସ୍‌ଲା 6700 ଟଙ୍କା। ଦେଖୁନ୍, ଶାଢ଼ୀଟା କେନ୍ତା ହେଇଛେ ଯେ। ରେଡ୍ ଉପରେ ଅଛି, କଫି ଟାଇପ୍‌ର। ଏଇଟା ଗୁଟେ ଆସ୍‌ଲା ନୂଆ ଡିଜାଇନର ଶାଢ଼ୀଟେ, ତାର ପ୍ରାଇସ୍ ହଉଛେ 6900 ଟଙ୍କା। ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଏଥି ବି ଆପଣମାନେ ବ୍ଲାଉଜ ପିସ୍ ପାଇପାରବେ। ଦେଖୁନ୍, ଏ ବ୍ଲାଉଜ ପିସ୍, ଧଡ଼ି ଡିଜାଇନ ବି କେତେ ସୁନ୍ଦର ହେଇଛେ। ତାର ବଡି ବି ବହୁତ ବଢ଼ିଆ ହେଇଛେ। ମଲ୍ଟି କଲର୍ ଶାଢ଼ୀ ମାନେ ପ୍ରାୟ ସମ୍ବଲପୁରୀ ଶାଢ଼ୀ ଆଜକାଲ ପ୍ରାୟ ମଲ୍ଟି କଲର୍ ହିଁ ଆସୁଛେ। ସୁନ୍ଦର ଲାଗୁଛେ। ଫେର୍ ଗୁଟେ ଆସ୍‌ଲା ନୂଆ ଡିଜାଇନର ସମ୍ବଲପୁରୀ ଶାଢ଼ୀଟେ ଏଇଟା। ଏଇଟା ହଉଛେ 7200 ଟଙ୍କା। ବ୍ଲାକ୍, ରେଡ୍, ହ୍ୱାଇଟ୍ କମ୍ବିନେସନ୍ ତାର। ଏଇଟା ମୁହଁ, ଆଞ୍ଚଲ, ଏଇଟା ତାର ବଡି ଏ। ଦେଖୁନ୍, ଫେର୍ ଗୁଟେ ଆସ୍‌ଲା ନୂଆ ଡିଜାଇନର ସମ୍ବଲପୁରୀ ଶାଢ଼ୀ, ତାର ପ୍ରାଇସ୍ ହଉଛେ 7700 ଟଙ୍କା। କେତେ ସୁନ୍ଦର ହେଇଛେ ଶାଢ଼ୀଟା ଦେଖୁନ୍। ବ୍ଲାଉଜ ପିସ୍ ଅଛେ, ତାର ବଡି ଅଛେ ଏଇଟା। ଏଇଟା ଆମର ଯେତେ ଓଡ଼ିଆ ବର୍ଣ୍ଣମାଲାର ଗୁଟେ ଡିଜାଇନ ଉପରେ ହେଇଛେ। ବ୍ଲୁ ଆଉ ରେଡ୍ ସାଙ୍ଗେ। ଏଇଟା ତାର ମୁହଁ ଏ, ତାର ବଡି ଏ। ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ପାଇପାରବେ। ଗୋଟେ ଡିଜାଇନର ଶାଢ଼ୀ ଦେଖୁନ୍। ଡେଲି ୟୁଜ୍ ଶାଢ଼ୀ। ଏର ପ୍ରାଇସ୍ ହଉଛେ 3000 ଟଙ୍କା। ଫେର୍ ଗୁଟେ ଆସ୍‌ଲା ନୂଆ ଡିଜାଇନର ଶାଢ଼ୀଟେ, ତାର ପ୍ରାଇସ୍ ବି 3000 ଟଙ୍କା ଏ। ସେମ୍ ରେଞ୍ଜ ଭିତରେ ଅଛେ, ଖାଲି ଡିଜାଇନ ମାନେ ଅଲଗା ଅଲଗା ଆସୁଛେ। ସେମ୍ ଡେଲି ୟୁଜ୍ କରବାର୍ ଲାଗି ବହୁତ ବଢ଼ିଆ ହେଇଛେ ଶାଢ଼ୀଟା। ଆଉ ଗୁଟେ ଆସ୍‌ଲା ଦେଖୁନ୍, ଏଇଟା ବି 3000 ଟଙ୍କା ଏ, ବ୍ଲୁ ସାଙ୍ଗେ ଏଇଟା ଅଛି। ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀ। ତ ନିହାତି ଭାବରେ ଜଣାବେ କେନ୍ତା ଲାଗଲା ଆଜିର ମାନେ ନ୍ୟୁ ନ୍ୟୁ କଲେକ୍ସନ୍, ସମ୍ବଲପୁରୀ ଶାଢ଼ୀର କଲେକ୍ସନ୍ କେନ୍ତା ଲାଗଲା। ଆଉ ଆପଣମାନେ ଯଦି ଭିଡିଓରେ ନୂଆ ଅଛନ୍, ତାହେଲେ ଭିଡିଓକେ ଲାଇକ୍, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଆଉ ପାଖେ ଥିବା ବେଲ୍ ଆଇକନ୍‌କେ ବି ଦବେଇ ଦେବେ, ଏମିତି ନୂଆ ନୂଆ ସମ୍ବଲପୁରୀ ଶାଢ଼ୀ ଦେଖିପାରବେ। ଦେଖୁନ୍, 3000 ଟଙ୍କା ଏଇଟା। ଏଇଟା ଗୋଟେ ନୂଆ ଡିଜାଇନ ଆସଲା, ହେଇ 3000 ଟଙ୍କା ଡେଲି ୟୁଜ୍ ଶାଢ଼ୀଟା। ଭଲ ଲାଗୁଛେ, ପ୍ରାଇସ୍ ହିସାବରେ ଭଲ ଲାଗୁଛେ ଶାଢ଼ୀଟା, ବହୁତ ସୁନ୍ଦର ଲାଗୁଛେ। ଫେର୍ ଗୁଟେ ଆସଲା। ଆସ୍ଲା ନୂଆ ଡିଜାଇନ୍, ଏଟା ବି 3000 ଟଙ୍କା। ଦେଖୁନ୍। ତ ସାଙ୍ଗମାନେ, ଆଜିର ଭିଡିଓଟା କେନ୍ତା ଲାଗଲା ନିହାତି ଭାବରେ